ଖତରନାକ, ପୁରା ଖତରନାକ ପୁରା। ଇଟା ଯିବା ପୁରା, ସବୁ ଗୁଟେ ଗୁଟେ କରି ଯିବା। ହାଏ, ହ୍ୟାଲୋ, ନମସ୍କାର। କେନ୍ତା ଅଛ ଗାଇସ୍? ସମସ୍ତଙ୍କୁ ଜୁହାର। ମୁଇଁ ନବୀନ, ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର ଗୋଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌ରେ। ତ ଆଶା କରୁଛେଁ ଭଗବାନର ଦୟାରୁ ସମସ୍ତେ ଭଲରେ ଥିବ। ଆଉ ଗାଇସ୍, ଯେନ୍ତା କି ଆପଣମାନେ ତ ଜାନୁଛନ୍ ଯେ ବର୍ତ୍ତମାନ କୀର୍ତ୍ତନ ସିଜନ୍ ଚାଲିଛେ। ତ ମୁଇଁ, ମୋର୍ ମା ଆଉ ଆମର୍ ଫ୍ୟାମିଲି ମେମ୍ବର୍ସ ମାନେ ଆମେ ଯାଉଛୁଁ ଆଜି ପହରି ଦେଖି। କେନ୍ତିକେ ଯାଉଛୁଁ ମୁଇଁ କହୁଛେଁ ଆଗକେ। ଆମେ ଯାଉଛୁଁ ଗାଇସ୍, କୋକସରା ପାଖର ଚିଲଗୁଡ଼ା ଗାଁ। ଆକ୍ଚୁଆଲି ସେଟା ହେଲା ମୋର୍ ଦାଦାଙ୍କର ତାଙ୍କର ସାଙ୍ଗମାନର ଗାଁ। ଆଉ ପହରିରେ କାଣା କାଣା ହେବା, କାଣା କାଣା ନାଇଁ, ପୁରା ସବୁ ଅଲ୍ ଡିଟେଲ୍ସ ଦେଖାବି। ସେଥିର୍ଲାଗି ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛ, ସମସ୍ତେ ଲାଇକ୍ ଗୋଟେ, ସେୟାର ଗୋଟେ, ସବସ୍କ୍ରାଇବ୍ ଗୋଟେ କରିଦେଇଥିବ। କେନ୍ତା କି ବୋଲେ ସବସ୍କ୍ରାଇବ୍ କରିଥିଲେ ଆପଣମାନେ ଜାନିପାରବେ ଯେ ମୋର୍ ଭିଡ଼ିଓ ଛାଡ଼ଲା ଧାପ ଆପଣ ଟିକେ ନୋଟିଫିକେସନ୍ ଯିବା ଆରୁ ଆପଣମାନେ ପୁରା ସାଙ୍ଗେ ସାଙ୍ଗେ ଦେଖିପାରବେ। ତ ସେଥିର୍ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକି ରଖିଥୁନ୍, ଆଗକେ ବହୁତ ଗୁଡ଼ାଏ ଭିଡ଼ିଓ ଆସବାର ଅଛେ। ତ ଚାଲ, ଇନୋ ଡେରି ନାଇଁ କରୁନା, ଆଉ ଶୁରୁ କର୍ମା ଚାଲ ଆଜିର୍ ବ୍ଲଗ୍। ସୋ ଗାଇସ୍, ସମସ୍ତେ ରେଡ଼ି, ଇଟା ଏବେ ବାହାରମା। ବାବୁ, ମା, ଭାଉଜ, ଦାଦା ସବୁ ରେଡ଼ି। ମୁଇଁ ବି ରେଡ଼ି। ଚଷମା କେନ୍ତା ଦିଶୁଛି କମେଣ୍ଟ କରବ, ହେଲା। ତ ଗାଇସ୍, ଇଟା ଆମେ ଏବେ ପେଟ୍ରୋଲ ଟିକେ ପକଉଛୁଁ, ଆର୍ ପେଟ୍ରୋଲ ପକେଇ ସାରିଲା ପରେ ସିଧା ଯିମୁ ଚିଲଗୁଡ଼ା। ସୋ ଗାଇସ୍, ଆମେ ଆସିକରି ପହଞ୍ଚିଛୁଁ ଇଟା ଡୁଙ୍ଗରିଗୁଡ଼ା ଛକରେ, ଯେନ୍ଟା କି ଆଖୁ ରସ ବିକୁଛନ୍ ଭାଇ ଗୁଟେ। ଗାଇସ୍, ଇନର୍ ଆଖୁ ରସ ପୁରା ଖୁବ୍ ମସ୍ତ ଲାଗଲା। ଗାଇସ୍, ଏବେ ଚାଲ ଯିମା। ଇନୁ ନେକ୍ସଟ ଯେନ୍ ଷ୍ଟପ୍ ରହେବା, ସେଟା ଆମର୍ ଚିଲଗୁଡ଼ା ଏ ନା। ତ ଚାଲ, ସେନ ମାହୋଲଟା କାଣା ହେଇଛେ, ପୁରା ସବୁ ଦେଖାବି ଅଲ୍ ଡିଟେଲ୍ସ। ଖାଲି ବ୍ଲଗ୍ ନେ ଲାଗିଥିବ। ଆମେ ପହଞ୍ଚି ଗଲୁ, ଏଟା ଦେଖିପାରୁଥିବ, ଇନ ହଉଛେ ପ୍ରହରୀ। ଆରୁ ଇଆଡ଼େ ଆମର ସବୁ ପଣ୍ଟର ମାନେ ଅଛନ୍, ଦେଖ। ତ ଚାଲ, କାଣା କାଣା ହେବା, କାଣା କାଣା ନାଇଁ, ପୁରା ସବୁ ପହରି ବି ଦେଖମା, ପୁରା ସବୁ ଦେଖମା, ହେଲା। ଖାଲି ବ୍ଲଗ୍ ନେ ଖାଲି ଲାଗିଥିବ। ସୋ ଗାଇସ୍, ଇଟା ଦେଖିପାରୁଥିବ, ପୁରା ସଜାସଜି ପୁରା ମସ୍ତ ହେଇଛେ। ଆରୁ ଲୋକ୍ ମାନେ କେନ୍ତା ଅଛନ୍ ଦେଖ ଗାଇସ୍, ପାଖ୍କେ ଯାଇକରି ଦେଖମା। ମୁଇଁ ତ ଇଟା ରୋଡୁନ୍ ଦେଖଉଛେଁ, ତ ଦେଖିପାରୁଥିବ। ତ ପାଖ୍କେ ଯାଇକିନା ଦେଖମା ସବୁ ପୁରା, ହେଲା। ଅଲ୍ ଟୋଟାଲ୍ କାଣା କାଣା ଅଛେ, କାଣା କାଣା ନାଇଁ, କାଣା ହେବା, ପୁରା ସବୁ ଦେଖାବି ଭିଡ଼ିଓ ନେ, ହେଲା, ଖାଲି ଲାଗିଥିବ। ତ ଗାଇସ୍, ଏନ୍ତା କିଛି ଅଛେ ଗେଟ୍। ଚାଲ ଭିତରକେ ଏଣ୍ଟ୍ରି କର୍ମା। ଆର୍ ସାଇଡ୍ ନେ ତ ଦେଖୁଛ ସବୁ ଖାନା ପିନା ଜିନିଷ୍ ମାନେ, ଆଇଟମ୍ ମାନେ ସବୁ ରହେସି। ଏଟା ତ ସ୍ୱାଭାବିକ କଥା ସବୁ ଗାଁରେ। ଆର୍ ଇଟା ଦେଖୁଛ କି ନଡ଼ିଆ ଫଡ଼ିଆ ବି ଇନ, ଯେହେତୁ ପୂଜା ପାଠ ଚାଲିଛେ ବେଲେ ନଡ଼ିଆ ଫଡ଼ିଆ ବି ରହବା ଏକା। ତ ଆକ୍ଚୁଆଲି ଗାଇସ୍, ଖରା ଲାଗି ଲୋକ୍ ଟିକେ କମି ଯାଇଛନ୍। ଆଉ ଆଜି ଯେହେତୁ ଫାର୍ଷ୍ଟ ଡେ, ସେଥିର୍ ଲାଗି ବି ଲୋକ୍ କମି ଯାଇଛନ୍। ଏଟା ଦେଖୁଥିବ, ଟିକେ ଖାଲି ହେଇଯାଇଛେ। ତ I think ସନ୍ଧ୍ୟା ଆଡ଼େ ଖୁବ୍ ହେବେ ଆର୍ କାଲକେ ଲୋକ୍ ଖୁବ୍ ହେବେ ନା। ଆର୍ ସେ ଆଡ଼େ ଅଛେ ଅନ୍ନ ଭଣ୍ଡାର, ଦେଖିପାରୁଥିବ, ହେ ଆଡ଼େ ବି ପୁରା ଫୁଲ୍ ହେଇଗଲା ନା। ଏଟା ଦେଖିପାରୁଥିବ, ଏନ୍ତା କିଛି ଚାଲିଛେ। ତ ଚାଲ, ଚାଲ, ଏବେ ଖାଲି ପହରି ଦେଖମା। ସୋ ଗାଇସ୍, ଏଟା ଦେଖିପାରୁଥିବ, ଏଟା ହେଲା ଏଣ୍ଟ୍ରି ଗେଟ୍, ଯେନ୍ଟା କି ମାନେ ଘୁମସନ୍ ଚାର୍ ବେରା ଥିକେ। ଏଟା ହେଲା ସେ ଗେଟ୍। ଅଛନ୍, ଇଟା ଦେଖି ପାରୁଥିବ। ବାବୁ, ତାଲି, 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 ତାଲି। ସୋ ଗାଇସ୍, ଆମେ ପଲେଇ ଆସ୍ଲୁ ଅନ୍ନ ଭଣ୍ଡାର। ଆମେ ଏବେ ଖାଇବାର ଅଛେ, ଭାତ ବି ଆସିଗଲା। ତ ଥୋ ଭାଇ, ଥୋ, ଥୋ। ଆଜି ଖାନାଟା ବୋଲେ ଭୋଗଟା ପୁରା ବହୁତ ମସ୍ତ ଥିଲା। ଆଉ କମେଣ୍ଟରେ ଜଣାବ ଯେ ଭୋଗ କାହାକେ ଅମୃତ ପରା ଲାଗ୍ସି। ଭୋଗ ତ ଗାଇସ୍ ପୁରା ଅମୃତ ନା, ହେଥିଲାଗି ମୁଇଁ ଭୋଗ ବେଶୀ ଖାଇ ବି ନେଇ ହୁଏ କି କମ୍ ଖାଇଲେ ମନ୍ ଶାନ୍ତି ବି ନେଇ ଲାଗେ। ପୁରା ଗୁଟେ ଥର ଛିନବ ବେଲେ ଗାଇସ୍ ପୁରା ପେଟ୍ ପୁରି ଯାଏସି ନା, ସାରା ଯେତେ ହେଇଥାଉ। ତ କାହାକେ ଭୋଗ ଭଲ୍ ଲାଗ୍ସି କମେଣ୍ଟ ମାଧ୍ୟମରେ ଜଣାବ। ଆଉ ଆଜି ହେଇଥିଲା ଇନ ଡାଲି ଆରୁ ଖଟା, ତ ଖୁବ୍ ଭଲ୍ ଲାଗଲା ଗାଇସ୍। ତ ଚାଲ ଆଗ୍କେ ଆର୍ କାଣା ହେବା ସବୁ ତମକେ ଦେଖାବି, ଖାଲି ମୋର୍ ସାଙ୍ଗେ ଲାଗିଥିବ, ମୋର୍ ସାଙ୍ଗେ ଯୁଡ଼ିଥିବ, ହେଲା। ଚାଲ। ଗାଇସ୍ ଦେଖ ବାବୁ କେନ୍ତା ଖେଲୁଛେ। ବାବୁ, ହାଏ କରିଦେ, ହାଏ। ତ ଗାଇସ୍, ଖାଇକରି ଇଟା ଆମେ ଠାନେ ବସିକରି ବହରି ଦେଖବା ଭିତରେ ଦେଖ ବାବୁ କେନ୍ତା ଖେଲୁଛେ। ବାବୁ ଖେଲବାରେ ଖୁବ୍ ଭଲ୍ ଲାଗ୍ସି ଗାଇସ୍, ମୁଇଁ ତ ଖୁବ୍ ଖେଲାସି। ଗାଇସ୍, ଦେଖି ପାରୁଥିବ, ଇ ପାଖେ ଗୁଟେ ହଷ୍ଟେଲ ଅଛେ। ହଷ୍ଟେଲର ଝିଅମାନେ କେତେ ଆସିଛନ୍ ଖାଲି ଦେଖ, ପୁରା ମଣ୍ଡପ ଫୁଲ ହେଇଯିବା ଏବେ। ପୁରା ଫୁଲ ନା ମଣ୍ଡପ ଦେଖ, ପୁରା ଜାଗା ଏକା ନି ଧରି। ଖତରନାକ ଗାଇସ୍, ଖତରନାକ। ଦେଖ ପଛଆଡ଼େ, ପୁରା ପଛଆଡ଼େ ଦେଖି ପାରୁଥିବ, ଯେତେ ଲୋକ ଅଛନ୍ ଯେ ଭିଡ଼ ହେ। ପୁରା ହଷ୍ଟେଲର ଟୋକେଲ ମାନେ କହୁ। ଆର୍ ଭାଇ ଭଲ୍ ତ? ଭଲ୍ ହେଲା। ତ ଗାଇସ୍, ଇ ଭାଇକେ ମୁଇଁ ଗୁଟେ ବ୍ଲଗ୍‌ନେ ଆନିଛେ ନା, ତମେ ଦେଖିଥିବ। ଆର୍ ଭାଇ, କେନ୍ତା ଲାଗୁଛେ ଆଜି? ଆଜି ଭଲ୍ ଲାଗୁଛେ, ତମେ ଦେଖଲା ଗୁଟେ ଖୁସି ଲାଗୁଛେ ଦା। ଧନ୍ୟବାଦ ଭାଇ, ଯାହା ହଉ, ମୁଇଁ ବି ତମର ଗାଁକେ ଆସବି ବୋଲିକରି ଭାବି ନାଇଥିଲି, ବାକି ଆସଲି ହୋ। ଆସବ, ଭଲ୍ ଲାଗଲା। ଆମେ କିଛି ଦେଖାବ, ଭଲ୍ ଲାଗବା। ଆରୁ ସବୁ ଠିକ୍ ଠାକ୍ ଚାଲିଛେ ତ? ଏକ୍ଜାମ କେନ୍ତା ଚାଲିଛେ? ଏକ୍ଜାମ ଭଲ୍ ଚାଲିଛେ। ଏବେ +2 ନାଇଁ କେଁ? ହଏ। +2 ପରେ କାଣା କରବ? କାଣା ପ୍ଲାନ୍ ନାଇଁ ଭାବବାର୍ ଟା କିଛି। ହଏ, ଭଲ୍ କରି ଏକ୍ଜାମ ଗୁଟା ଆଗେ +2 ତ ସରୁ ନାଇଁ କେଁ? ହଏ, ହଏ। ଠିକ୍ ଅଛେ ଭାଇ। ତ ଗାଇସ୍, ଏଟା ଦେଖି ପାରୁଛ, ଏଟା ଆଳତି ଲାଗି ଲୋକ୍ କେନ୍ତା ଯାଉଛନ୍ ଦେଖ। ସମାଜ ମଣ୍ଡଳୀ, ବନ୍ଦଇ ରାସ ମଣ୍ଡଳୀ, ବନ୍ଦଇ ଗୋପୀ ଗୋପାଳ। ସୋ ଗାଇସ୍, ଏବେ ଦେଖମା ଆମର ରଞ୍ଜିତା ଫୋର୍ଡ, ଯେ କି ଗୋଟେ ପଶ୍ଚିମ ଓଡ଼ିଶାର ବଡ଼ ବାହକ ଗୋଟେ, ଏଟା ଦେଖି ପାରୁଥିବ। କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ ହରେ ଗାଇସ୍, ଏବେ ଚାଲ ଦେଖମା, ରଞ୍ଜିତା ଫୋର୍ଡ କେନ୍ତା ବଜାସନ୍। ଚାଲ, ତାଙ୍କର ଏବେ ଆରମ୍ଭ ହେବା ତାଙ୍କର ବଜାବାଟା ଆଉ ଗାଇବାଟା ସବୁ। ତ ଖାଲି ବ୍ଲଗ୍‌ନେ ଲାଗିଥିବ, ଦେବି ଆଗକେ ଦେବି ହେଲା, ଖାଲି ଲାଗିଥିବ। କୃଷ୍ଣ ହରେ କୃଷ୍ଣ, କୃଷ୍ଣ କୃଷ୍ଣ। ତାଲି, ତାଲି କର, ତାଲି, ତାଲି। ଫ୍ରେଣ୍ଡସ୍, ଇଟା ଦେଖିପାରୁଥିବ, ଆମର୍ ଦାଦାମାନେ ପଏସା ସଜଉଛନ୍ ରଞ୍ଜିତା ପୋଡ଼କେ ଇଟା ମାରବା ଲାଗି। ତ ଚାଲ ଆଗକେ ଆଗକେ ଦେବି, କେନ୍ତା କରି ମାରବେ, କାଣା ମାରବେ, କେନ୍ତା କରବେ ଯେ ହେଲା। ଖାଲି ଭ୍ଲଗ୍ ନେ ଲାଗିଥିବ ଗାଇସ୍। ସୋ ଗାଇସ୍, ଇଟା ଦେଖିପାରୁଥିବ, ଇଟା ମୋର୍ ଦାଦା ଇଟା ରଞ୍ଜିତା ପୋଡ଼କେ ମୁକୁଟ୍ ନେ ପଏସା ମାରୁଛନ୍। ତ ଏତାର୍ ପରେ ପରେ ଆର୍ ବି ପଏସାର୍ ବଢ଼ ହେବାର୍ ଅଛେ ଗାଇସ୍, ଖାଲି ଭ୍ଲଗ୍ ନେ ଲାଗିଥିବ। ଗାଇସ୍, ଆଜି ରଞ୍ଜିତା ପୋଡ଼କେ ପଏସାର୍ ବର୍ଷା ହେଇଯାଉଛେ। ମା ମାନେ, ବବା ମାନେ, କକା ମାନେ, କାକି ମାନେ ସବ୍ ଏଜେ ଚାପୁଛନ୍ ନା। ତମେ ତ ଦେଖିକରି ଇଟା ଜାନି ପାରୁଥିବ ନା। ଗାଇସ୍, ଆର୍ ଅଛେ ତା ପ୍ରାଇଜ୍ ଦେଖ, 10 ଟଙ୍କିଆ, 10 ଟଙ୍କିଆ ପ୍ରାଇଜ୍ ମାନେ ଦେଖ, ଆର୍ ଅଛେ ତାଲ୍। ଗାଇସ୍, ଆଜି ଖାଲି ପ୍ରାଇଜ୍‌ର ବୋର୍ ହେବା। ଦେଖ, ଗୋଟେ ପ୍ରାଇଜ୍ ତ ଗଲାନେ, ଏବେ ଆର୍ ଅଛେ ତା ପ୍ରାଇଜ୍ ହେଲା, ହେ ଦେ, ଇଆଡ଼େ ବନେଇ କରି ରଖା ହେଇଛେ, ଦେଖ, ପୁରା ଖତରନାକ, ପୁରା ଖତରନାକ, ପୁରା ଇଟା ଯିବା, ପୁରା ସବୁ ଗୋଟେ ଗୋଟେ କରି ଯିବା ହେଲା। ତ ଇଟା ଖାଲି ରଞ୍ଜିତା ପୋଡ଼ ଲାଗି ହେଲା, ସବେ ଖାଲି ଭ୍ଲଗ୍ ନେ ଲାଗିଥିବ, ସବୁ ଦେଖାବି ହେଲା। ଗାଇସ୍, ଇଟା ଦାଦା ବନେଇଥିଲେ ମାରବା ଲାଗି, ଆରୁ ମକେ ଦେଇଦେଲେ, ଯାଅ ନା ଭାଇ ମାରବ ନା ବଏଲେ, ତ ମୁଇଁ ଇଟା ଯାଇକରି ଇଟା ମାରୁଛେ ଗାଇସ୍। ସୋ ଫ୍ରେଣ୍ଡସ୍ ମାନେ, ଇଟା ଦେଖି ପାରୁଥିବ ରଞ୍ଜିତା ମ୍ୟାମ୍ କେ କେନ୍ତା ପୁରା ମାରିଛନ୍ ପ୍ରାଇଜ୍ ମାନେ, ଆରୁ ତାଙ୍କର୍ ଯେନ୍ ବଜାବାଟା ଅଛେ ପୁରା ଏକ ନମ୍ବର ଲାଗୁଛେ ଗାଇସ୍। ତମେ ଦେଖିକରି ଇଟା ଜାନି ପାରୁଥିବ ନା, ପୁରା ମସ୍ତ। ଆରୁ ଯେନ୍ ନାଚି ନାଚି ଯେନ୍ ପୁରା ବଜେଇ ଦଉଛନ୍ ଯେ ପୁରା ସବୁ ପୁରା ମୋହି ଯାଉଛନ୍ ଗାଇସ୍, ପୁରା ସବୁ ମୋହି ଯାଉଛନ୍ ପୁରା। ସୋ ଗାଇସ୍, ଆଜିର୍ ଭ୍ଲଗ୍‌ଟା ଫିଲହାଲ ଏତ୍କି ହେ, ଆରୁ ଦିଲ୍ ସେ କ୍ଷମା ମାଗୁଛେଁ ଗାଇସ୍, ଆର୍ ଆଗକେ ଦେଖେଇ ନି ପାରେ ନା, କେଁ ଯେ କି ବେଲେ ଆଗକେ ଆଉର୍ ବହୁତ ଭଲ୍ ଭଲ୍ ଲୋକମାନେ, ଭଲ୍ ଭଲ୍ କଲାକାର ମାନେ ଅଛନ୍ ଏବେ। ଏବେ ଯେନ୍ତା କି ଇଟା ତ ଏବେ ରଞ୍ଜିତା ମ୍ୟାଡ଼ାମଙ୍କର ଚାଲିଥିଲା, ଏବେ ଆଗକେ ଅଛେ ଜ୍ୟୋତ୍ସ୍ନାମୟୀ ଦୀକ୍ଷିତ, ତାରପରେ ଜୟରାମ ଶବର, ଏନ୍ତା ବହୁତ ଗୁଡ଼ାଏ ଅଛନ୍ କଳାକାର, ମୋର୍ ବି ଟିକେ ସୋର୍ ନି ପଡ଼ବାର୍, ବହୁତ ଭଲ୍ ଭଲ୍ଟା ମାନେ ଅଛନ୍। ବାକି ମୁଇଁ ଆପଣମାନକେ ଦେଖେଇ ନାଇଁ ପାରେ ନା ଗାଇସ୍, କେଁ ଯେ କି ବେଲେ ଆକ୍ଚୁଆଲି ଆଜି ମୋର୍ ପ୍ରୋଗ୍ରାମ ଅଛେ। ତ ପ୍ରୋଗ୍ରାମ ଯଦି ନାଇଁ ଥିତା ବେଲେ ଗ୍ୟାରେଣ୍ଟି ଆଜି ରହିକରି ତମକେ ଦେଖେଇଥିତି। ବାକି ଅତି ଦୁଃଖର ବିଷୟ ହେ। ତ ଖରାପ ନାଇଁ ଭାବବ, ଦିଲ ସେ କ୍ଷମା କରିଦେବ, ସାନ ଭାଇ ବୋଲିକିନା, ବଡ଼ ଭାଇ ବୋଲିକିନା, ପ୍ୟାରା ଭାଇ ବୋଲିକିନା। ଚାଲ ମିଲମା ନେକ୍ସଟ ବ୍ଲଗରେ। ନମସ୍କାର, ଜୟ କଳା, ଜୟ କଳାକାର।